ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରବେ। ସକାଲର ଟାଇମ୍ ହଉଥିଲା, ଇଟା ସୋମବାର ଦିନର ଭିଡିଓ ଏ। ତ କୁଲୁଥ୍ ଦାଏଲ୍ ଆପଣମାନେ ତ ଜାନିଛନ୍, ବହୁତ ଦିନ ହେଇଗଲାନ ମୁଇଁ ଇଟାକେ ଭାଜିଥିଲି, ବାକି ଦଲି ନିହେ ଦଲେ କି ନାଇଁ ଧୁଇଥି, ଖରା ନାଇଁ ଦଉଥି ବୋଲିକରି। ତ ଇଟା ବଢ଼ିଆ ଖରା କରୁଛି, ତ ମୁଇଁ ଇଟାକେ ନି ଧୁଇକିରି 2 ଦିନ ହେଲା ସୁଖାଲି, ଆଉ 2 ଦିନ ପରେ ଇଟା ମୁଇଁ ଦଲୁଛେଁ। ଭାବୁଥିଲି ସିଲ୍ରେ ଦଲମି କହିକିରି, ସିଲ୍ରେ ଦଲରେ ନା ମାନେ ଏକି ଥରେ ଥି ବଢ଼ିଆ ସେ ହେଇଯାଏସି, ଫାଲ୍ ଫାଲ୍ ଦୁଇ ଫାଲ୍ ଲେଖା। ଆଉ ଗ୍ରାଇଣ୍ଡର କରବ ନା ବେଲେ ଟିକେ ବେଶୀ ଗୁଣା ହେଇଯାଏସି, ଆଉ ତାର ଯେନ୍ ଅତି ଗୁଣା ହେଇଯାଏସି ଟା ହେଟା ଫିକି ନିଆଯାଏସି। ତ ହେଥିର୍ ଲାଗି କିନି ମୁଇଁ ଭାବୁଥିଲି ସିଲ୍ରେ ଦଲମି ବୋଲି, ବାକି କ୍ରିଷ୍ଣାର୍ ଲାଗି ଆଉ ଦଲି ନାଇଁ ହେଲାନ। ସେ ଯେତେବେଲେ ବି କୁଲୁଥ୍ ମୁଇଁ ବହରଉଛେଁ, ସେ ଖାଲି ମୁଠା ମୁଠା ଖାଉଛି, ଫିକୁଛେ ଯେତ୍କି ଖାଉଛି ହେତ୍କି। ତ ମୁଇଁ ଭାବଲି ଥାଉ, ଆଉ ଗ୍ରାଇଣ୍ଡିଙ୍ଗ କରିଦେସିଁ କହିକିରି, ଆଉ ଟିକେ ଟିକେ ଘୁରୁ ଘୁରୁ କରିକିରି ମୁଇଁ କୁଲୁଥ୍ ଦାଏଲ୍କେ ଇଥି ଗ୍ରାଇଣ୍ଡର କରିଛେଁ। ଆଉ ଏକେ ସାର୍ ଘୁରୁ ଘୁରେଇ ଦେବେ ବେଲେ ପୁରା ଗୁଣା ହେଇଯିବା। ତ ହେଥିର୍ ଲାଗି ଟିକେ ଟିକେ ଘୁରୁ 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 କରିକିରି ମୁଇଁ ସବୁ ଦାଏଲ୍କେ ଦଲଲି। ଦଲଲା ପରେ ବି କେତେଟା ଗୁଟା ଥିସି, ତ ସେଟାକେ ମୁଇଁ ଆଗ ପାଛେଟି ଦେସିଁ କହେଲି, ଆଉ ଟିକେ ଢଲାଲା ବାଗିର୍ କରିଦେବି। ଇ ସବୁ କାମ୍ ମାନେ ମତେ ଟିକେ ହେତେ ଭଲ୍ସେ ମାନେ ପରଫେକ୍ଟ ନାଇଁ ଆସେ, ବାକି ମୋର୍ କାମ୍ ଚଲୁ ମୁଇଁ କରି ପକାସିଁ ସବୁ ଜିନିଷ୍ଟା। ତ ହେନ୍ତା, ଆଉ ଧୀରେ ଧୀରେ କରି ଦେଖ, ଶାଶ୍ ଘରେ ପହେଲା ମୁଇଁ ଯେତେବେଲେ ବିହା ହେଇକରି ଆସ୍ଲି ନା, ମୁଇଁ ଭାବୁଥିଲି କେନ୍ତା କରି ମୁଇଁ କାଣା ଶିଖ୍ମି, ମୁଇଁ ତ କିଛି ନାଇଁ ଜାନେ, ଆଉ କେନ୍ତା କରି କାଣା କର୍ମି କହିକିରି। ବାକି ହେଇଯାଏସି, ଯେତେବେଲେ ନିଜର୍ ମୁଡ଼େ ପଡ଼୍ସି ନା, ନାଇଁ ଶିଖ୍ଲା ଜିନିଷ୍ ବି କରି ପକାବ, ଆଉ ନାଇଁ ଜାନ୍ଲା ଜିନିଷ୍ ବି ଶିଖି ବି ପକାବ ଲୋକର୍ନୁ ଦେଖି ତାକି କରି। ଆଉ କାହିଁ ଯିବ ନାଇଁ ଶିଖି କରି, ନିଜକେ ହିଁ କରବାର୍ କେ ପଡ଼ବା ସବୁ କିଛି, ଆଉ ନାଇଁ ଖାଏଲା ଦରବ୍ ବି ଖାଏବ। ତ ହେନ୍ତା ଥିସି, ଶାଶ୍ ଘର୍ ଆଏବ ବେଲେ ବହୁତ କିଛି ଜିନିଷ୍ ମୁଡ଼େ ପଡ଼୍ସି, ଆଉ ମୁଡ଼େ ପଡ଼୍ଲେ ସବୁ ଜିନିଷ୍ ଜାନି ହେସି। ତ ଇଟା ମୁଇଁ ଭାବଲି ଆଜକା କୁଲୁଥ୍ ଦାଏଲ୍ ରାନ୍ଧସିଁ। ତ କୁକର୍ ବସେଇଦେଲି, ତାର୍ ପରେ ମୁଇଁ ପାଏନ୍ ଦେଇ ଦେଇଛେଁ, ନୁନ୍ ଦେଇ ଦେଇଛେଁ, ଆଉ ହଲ୍ଦି ବି ଦେଇଦେମି। ଇନ କିନି ସାରୁ ନାଇଁନ ମୋର୍ ପାଖେ। ମୁଇଁ, ଆମେ ଦୁହି ବରକନିଆ କିନି ସାରୁ ନାଇଁ ଖାଉଁ। ଆଉ ବରକନିଆ ବଏଲେ ଫେର୍ କେତେ ଲୋକ୍ କହେସନ୍ କି ଦିଦି ହେନ୍ତା ନାଇଁ କହେବ ନ ବୋଲି। ତ କାଣା କହେମି ଆଉ କହୁନ୍, ଆମର୍ ଖାଣ୍ଟି ସମ୍ବଲପୁରୀ ଭାଷା ଏ। ଖାଣ୍ଟି ସମ୍ବଲପୁରୀ ଭାଷା କହେଲେ କେନ୍ତା ଖରାପ୍ ଲାଗ୍ସି ସମକୁ କହୁଛେଁ। ଆଉ ହେଇ କଥାକେ ହଜବେଣ୍ଡ ୱାଇଫ୍ କହେଲେ ହେଟା କେତେ ବଢ଼ିଆ ଶୁଭାସି ନି ସବକୁ, ବାକି ବରକନିଆ କହେଲେ ଖରାପ୍ ଲାଗିଯାଏସି। ତ ବାକି ମୋର୍ ସମ୍ବଲପୁରୀ ଭିଡିଓ ଏ, ତ ମୁଇଁ ଯେନ୍ଟା ସମ୍ବଲପୁରୀ ଭାଷା ଏ ସେଟା ହିଁ କହେମି। ତ ଇନ କିନି ଆମେ ଦୁହି ଲୋକ୍ ନାଇଁ ଖାଉଁ ସାରୁ, ନା ତରକାରୀ ଖାଏସୁଁ, ନା ମାନେ ଇଟା କିଛିଥି ଦେଇକରି ଖାଏସୁଁ। ତରକାରୀ ଯଦି କର୍ମି ବେଲେ ଆମେ ସାରୁ ତରକାରୀ କରିକିରି ଝୋଲ୍କେ ଖାଏସୁଁ, ସାରୁକେ ମୁଇଁ ନାଇଁ ଖାଏ। ମହାରାଜ୍ କେତେବେଲେ କେନ୍ତା ଖାଇଦେସନ୍, ବାକି ମୁଇଁ ବିଲକୁଲ୍ ନାଇଁ ଖାଏ, ମତେ ଭଲ୍ ନାଇଁ ଲାଗେ ସାରୁ। ତ ମୁଇଁ ହେଥିର୍ ଲାଗି ସାରୁ ନାଇଁ ଦେଇ, ଖାଲି ବାଇଗନ୍ ଆଉ ପାତଲ୍ଘଣ୍ଟା ଦେଇକରି କୁଲୁଥ୍ ଦାଏଲ୍ ବସେଇ ଦେଇଛେଁ। ସେମି ବି ଦେସି ମୋର୍ ମା, ବାକି ମୁଇଁ ସେମି ନାଇଁ ଦିଏ, ମତେ ସେମି ବି ଭଲ୍ ନାଇଁ ଲାଗେ। ତ ଇନ ମୁଇଁ କିନି ସେମି ତରକାରୀ କର୍ମି ଆଜକା। ସେମି ତରକାରୀ କଲେ ବି କିନି ସେମିର ଝୋଲ୍ ଖାଏସି ମୁଇଁ। ଆଲୁ ବାଇଗନ୍ ଝୋଲ୍ ନେମି, ବାକି ସେମିକେ ମତେ ହେତେ ଭଲ୍ ନାଇଁ ଲାଗେ। ତ ଇନ ଦେଖୁନ୍, ମୁଇଁ କାଟିକିରି ରଖିଛେଁ ସେମି, ଆଉ ସେମି କିନି ଟିକେ ମାନେ କଷି କଷିଟା, ବେଶୀ ବତ୍ରି ନାଇଁ। ତ ଇନ ହଲ୍ଦି ଆଉ ନୁନ୍ ଦେଇକରି ପାଏନ୍ ଟିକେ ଦେଇକରି ମୁଇଁ ଇଟାକେ ସିଝେଇ ଦେମି ଘାଏ। ବାକି ବହୁତ ହି ବଢ଼ିଆ ଆଉ ବହୁତ ଜଲ୍ଦି ବନିଯାଏସି ଏନ୍ତା ସିଝେଇ କରି କରବ ବେଲେ, ଆଉ ଟେଷ୍ଟି ବି ଲାଗ୍ସି। ସନ୍ତଲିଲା ବାଗିର୍ ବି ଲାଗ୍ବା, ଆଉ ଯେନ୍ତା ସନ୍ତଲିଲେ ଟେଷ୍ଟି ଲାଗ୍ସି, ଇଥି ବି ହେନ୍ତା ନ ଲାଗ୍ସି। ଆଉ ଇଟା, ସରି, ଇଟା ଇଟା ବଲସି। ଇଟା କାଣା କି ଇଟା କମ୍ ତେଲ୍ରେ ବି ହେଇଯାଏସି। ସନ୍ତଲିକିରି କରବଟା ଯଦି ତେଲ୍ ଟିକେ ବନେଇ ନାଇଁ ଦେବ କିନି, ବେଲେ ସେଟା ଲଟ୍କି ବସ୍ସି ସନ୍ତଲିଲା ବେଲକେ। ବାକି ସିଝେଇକିରି କରବଟା ନା, ଚାମଚେ ତେଲ୍ ଦେଇକରି ବି ତୁମେ ମସଲା ଭାଜିକିରି କଲେ ଭଲ୍ ଲାଗ୍ବା। ତ ଦାଏଲ୍ ହେଇଗଲା, ଦେଖୁନ୍ ବଢ଼ିଆ ସିଝିକିରି। ତ ଏଟାକେ ପରଝି ଦେମା ଇହାଦେ। ତ ଇନ ମୁଇଁ ଡୁଆ ବସେଇଦେଲି, ଆଉ ତେଲ୍ ଗରମ୍ ହେଇଗଲା ପରେ ମୁଇଁ ଇନ ଦେଇଦେମି ସୁର୍ସୋ, ଆଉ ସୁର୍ସୋ ଦେଇକିରି ତାପରେ ଲେସୁନ୍ ଗୁର୍ଦୁଟେ ଚତରେଇଛେଁ, ତ ଲେସୁନ୍ ଟିକେ ବି ଦେଇଦେବି। ମିର୍ଚା ମୁଇଁ କିନି ଇଟା ବନେ ଦିନ୍ ହେଲାନ କେନ୍ସି ଥି ନାଇଁ ଦେବାର୍ ପରଝି କରି। ଆଉ କ୍ରିଷ୍ଣା ଖାଏସି ବେଲେ ହେଥିର୍ ଲାଗି ମିର୍ଚା ନାଇଁ ଦିଏଁ। କେତେବେଲେ ବିହନ୍ ଗୁଟେ ବି ଯଦି ଖାଇଦେବା ବେଲେ ଛୁଆ ଲୋକ୍ ତାହାକେ ତ ଜଲବା, ତ ହେଥିର୍ ଲାଗି କିନି ମୁଇଁ କେନ୍ସି ଥି ଆଉ ମିର୍ଚା ପରଝି କରି ନାଇଁ ଦେବାର୍ ନ। ତ ଇଟା ଦେଖୁନ୍, ଲେସୁନ୍କେ ଟିକେ ଭଲ୍ସେ ଲାଲ୍ ହେବାର୍ କେ ଦେମି, ଆଉ ତାର୍ ପରେ ଦାଏଲ୍କେ ପରଝି ଦେମି। ଧନିଆ ପତର୍ ନାଇଁନ, ଆଉ ଧନିଆ ପତର୍ ଥିଲେ ବି ମୁଇଁ କିନି ବହୁତ୍ କମ୍ ଦେସି। ଇ ଆମର୍ ନାଇଁ ଖାନ୍ ଧନିଆ ପତର୍, ଆଉ ହେଥିର୍ ଲାଗି ଆଉ ଯେତେବେଲେ ବି ଦେଇଥିମି କିନି, କେନ୍ ଦିନେ କେନ୍ତା ଦେଇଦୁଆ ଦେମି ବେଲେ କେତେ ରିସ୍ମି ହେସନ୍, ଖାନା ପିନା ବି ଛାଡ଼ି ଦେସନ୍, ନାଇଁ ଖାଏମି ବଲସନ୍। ତ ହେଥିର୍ ଲାଗି କିନି ମୁଇଁ ଧନିଆ ପତର୍ ନାଇଁ ଦିଏଁ, ଆଉ ବହୁତ୍ କମ୍ ଦେସି। ତ ଇନ ଦେଖୁନ୍, ମୋର୍ ପରଝିବାର୍ଟା ହେଇଗଲା। ପରଝି ଦେମା। ଦାଏଲ୍ଟା କିନି ଟିକେ ବହଲ୍ ହେଇଯାଇଛେ, ତ ଏଥିରେ ପାଏନ୍ ଟିକେ ଦେଇକିରି ଘାଏ ଫୁଟାମି ବେଲେ ଟିକେ ପାନିଆ ହେବା। ଅତିଶୟ ବହଲ୍ଟା ନାଇଁ ଭଲ୍ ଲାଗେ, ତ ହେଥିର୍ ଲାଗି ଟିକେ ପାଏନ୍ ଦେଇକିରି ଫୁଟେଇଦେମି। ଆଉ ଇଟା ଦେଖ, ବରି ବନାଲା ପାଗ୍ କରିଥିଲା, କେତେ ବଢ଼ିଆ ଖରା। ବାକି ଇଟା ଫେର୍ 2 ଦିନ୍ ହେଲାନ କିନି ବାଦଲ୍ ଡାବୁଛେ, ମାନେ ପର୍ଛା ଖରା ନାଇଁ କରବାର୍, ଟିକେ ବାଦଲିଆ ବାଦଲିଆ ଖରା କରୁଛେ। ଆଉ କହେସନ୍ ଯେ ବରିଥି ଟିକେ ବି ଯଦି ବାଦଲ୍ ପଡ଼ିଯିବା ନା ବେଲେ ସେ ବରି ଆଉ ଭଲ୍ ନାଇଁ ହୁଏ, ଟିକେ ଲାଲ୍ ହେବା, ନାଇଁ ତ ଟିକେ କଲା ବାଗିର୍ ହେବା, ମାନେ କେତେବେଲେ ଆଁଟ୍ ବି ହେଇଯିବା କେନ୍ଟା ବେଲେ, ହେଥିର୍ ଲାଗି ନା ନାଇଁ କରବାର୍। ଇଟା ଆମେ 2-4 ଦିନ୍ ହେଲାନ ଭାବୁଥିଲୁ ବରି ବନାମୁ ବୋଲି। ଆଉ ମୁଇଁ ତ ମୋର୍ ମା'କେ ଜୁଗି ଜୁଗି କିରି ଇଦି ବୁଢ଼ୀ ହେଇଗଲିନ ବାଗିର୍। ତାହାକେ କହୁଛେଁ ଆ ବୋଲିକରି ଯେ ସେ ବୋଲଛେ ରହ, ଇ ଶୁକ୍ରବାର୍, ସେ ଶୁକ୍ରବାର୍ ଖାଲି, ହେଟା ଶୁକ୍ରବାର୍ ଟିଆ ଦଉଛେ ଖାଲି। ଆଉ ନାଇଁ ଆବାର୍। ସେ କହୁଛେ କି ତୋର୍, ମାନେ ମୋର୍ ମାଉସୀର୍ ପୁଅର୍ ବିହାଘର୍ ଏ କିନି, ବେଲେ ସେ କାର୍ଡ଼ ଦେଇ ଆଇବା, ତ ସେ ଆମର୍ ଇ ଜାଗାକେ ନାଇଁ ଦେଖି, ବେଲେ ସେ କହୁଛେ କି ତାର୍ ସାଙ୍ଗେ ଯିମି ବୋଲି। ତ ମୁଇଁ କହୁଛେଁ ଏଇଟା ଖରା ଦଉଛେ ମା, ପଲେଇ ଆ ଯେ ବନେଇଦେମା ବୋଲି। ଆଉ ତାପନେ ଆଇବା ବେଲେ ଯାଇକିରି ମୁଇଁ ବନେଇ ପାରମି। ଛୁଆ ସାଙ୍ଗେ ଏକଲା କେନ ହେବା କହୁନ୍? ଇଟାକେ ତ ଜଣେ ଦେଖବାର୍ କେ ପଡ଼ବା। ଆଉ ମହାରାଜର କଥା ତ ଆପଣମାନେ ଜାନିଛନ୍, 9-10 ନାଇଁ ବଜଲେ ଶୁଇକିରି ନାଇଁ ଉଠବା। ସେ କେତେବେଲେ ଉଠବେ ଆଉ ମୁଇଁ କେତେବେଲେ ବରି ବନାମି କିଏ ଜାନିଛେ। ତ ହେଥିର୍ ଲାଗି ମୋର୍ ମା'କେ ମୁଇଁ ଡାକୁଛେଁ। ଆଉ ଦେଖୁନ୍, ଇଟା ମସଲା ସନ୍ତଲି ଦେଲି, ସିଝେଇକିରି ଉଲଚି ଦେଇଥିଲି। ଆଉ ଏଥିରେ ମୁଇଁ ଜିରା ଆଉ ଲେସୁନ୍ ଆଉ ପିଆଜ୍, ଅଦା ଇଟା କରି ବାଟିଥିଲି ମସଲା। ତ ଇଟାକେ ଭଲସେ ଭାଜିଦେମି। ଆଉ ତାର୍ ଉପରେ କିନି ମୁଇଁ କଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡା ଟିକେ ଦେଇ ଦେଇଛେଁ, ହଲ୍ଦି ଦେଇ ଦେଇଛେଁ। ଆଉ ସିଝାଲା ବେଲେ ବି ହଲ୍ଦି ଦେଇଥିଲି, ତ ହେ ଜାନିକିରି ମୁଇଁ ହଲ୍ଦି ଦେଇଛେଁ। ନୁନ୍ ବି ଦେଇଥିଲି ସିଝାଲା ବେଲେ, ତ ହେ ଜାନିକିରି ନୁନ୍ ବି ମୁଇଁ ଦେଇଛେଁ। ଆଉ ତାର୍ ପରେ ମସଲା ଟିକେ ଭାଜି ହେଇଗଲା, ତେହେର ମୁଇଁ ଦେଇ ଦେଇଛେଁ ପାତଲଘଣ୍ଟା। ଇନ ଛୋଟ୍ ଛୋଟ୍ ପାତଲଘଣ୍ଟା ଥିଲା, ତିନିଟା କାଟିକରି ପକେଇ ଦେଇଛେଁ। ଆପଣମାନେ ଏନ୍ତା କେବେ ଟ୍ରାଏ କରବେ, ଯଦି ଏନ୍ତା ନାଇଁ ରାନ୍ଧନ୍ କେବେ ବେଲେ। ଥରେ ରାନ୍ଧିଛନ୍ କିନି ବେଲେ ଆପଣମାନେ ଏନ୍ତେ ଇନ ରାନ୍ଧମି କହେବେ, ହେନ୍ତା ମାନେ ଭଲ୍ ଲାଗ୍ସି। ଆଉ ସହଜରେ ବହୁତ ଜଲ୍ଦି 5-10 ମିନିଟ୍ରେ ବି ହେଇଯାଏସି। ସେମି ତୁନ୍ଟା କିନି ସିଝେଇ ଦେବ କିନି ବେଲେ ଆଉ ଟାଇମ୍ ନାଇଁ ଲାଗେନ, ମସଲା ଭାଜଲେ ହେଲା ଖାଲି। ତ ବାସ୍, ଇନ ମୁଇଁ ପାତଲଘଣ୍ଟାକେ ଟିକେ କେଚି କୁଚା ଦେମି, ଆଉ ଟିକେ ଢୁପଡ଼ ଢୁପଡ଼ ପାତଲଘଣ୍ଟା ଥିବା ନା ବେଲେ ମୋର୍ ଶାଶୁ ମା ଟିକେ ମନ୍ ନାଇଁ କରନ୍ ହେତେ, ତ ହେଥିର୍ ଲାଗି ମୁଇଁ ଟିକେ ଭଲ୍ସେ ଇଟାକେ ବିଲେଇ ଦଉଛେଁ। ଆଉ ମୋର୍ ଶାଶୁ ମା କିନି ବହୁତ ବଢ଼ିଆ ରାନ୍ଧସନ୍ ଶାଗ୍ ତୁନ୍ ସବୁଟା, ଆଉ ତାଙ୍କର୍ ଝୁରି କଡ୍ଡି ମୁଇଁ ଖାଇଛେଁ, ବହୁତ ଟେଷ୍ଟି ବନାସନ୍। ତ ଇହାଦେ ତ ନାଇଁ ପାରବାର୍ କହୁନ୍, ଆଗୁ ପାରୁଥିଲେ କି, ମୁଇଁ ଆଇଲି ବେଲେ ବି ବହୁତ୍ ଟି ପାରୁଥିଲେ, ମାନେ ପିଠାପନା ବି ବନେଇ ପକାନ୍। ତ ହେ ଟାଇମ୍ରେ କେତେବେଲେ କେନ୍ତା ରାନ୍ଧନ୍ ବି, ତାକର୍ ଯେନ୍ଟା ତାହାକୁ ବେଶୀ ପସନ୍ଦ କିନି ସେଟା ସେ ରାନ୍ଧନ୍। ତ ହେ ଟାଇମ୍ରେ ମୁଇଁ ଝୁରି କଡ୍ଡି ରାନ୍ଧିଥିଲି, ଆମେ ଖାଇଥିଲି, ବହୁତ ଟେଷ୍ଟି ଲାଗ୍ସି। ଆଉ ଜିଲବି ବି ବନେଇଥିଲେ, ମାନେ ସବୁ କିଛି ବନେଇକି ଜାନସନ୍, କେନ୍ଟା ନାଇଁ ଜାନନ୍ ବୋଲି କଥା ନୁହେଁ, ସେ ସବୁ ଜାନସନ୍ ବନାବାର୍ ଲାଗି। ତ ଦେଖୁନ୍, ଆଉ ତାକର୍ଟା ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି ତାକର୍ ହାତର୍ଟା ବି। ତ ଆଉ ତ ନାଇଁ ପାରବାର୍, ନାଇଁ ହେଲେ କେନ୍ସି ଦିନେ ମୁଇଁ କହେତି ବି ବନାବାର୍ କି ଆପଣମାନଙ୍କର୍ ସାଙ୍ଗେ ରେସିପି ବି ସେୟାର କରତି ଗୁଡ଼୍ର ଜିଲବିର, ବାକି ଆଉ ନାଇଁ ପାରବାର୍ ନ ସେ କିଛି। ତ ଇଟା ଦେଖୁନ୍, କେତେ ବଢ଼ିଆ ମୋର୍ ସେମି ତରକାରୀ ରେଡି ହେଇଗଲା। ଆପଣମାନେ ବତାବେ, ଦିଖବାର୍ ଥି ବଢ଼ିଆ ଦିଖୁଛେ କି ନି? ଖାଇବାର୍ଟା ତ ଆପଣମାନେ ନାଇଁ ଜାନନ୍, ଟେଷ୍ଟି ଥିଲା କି ନାଇଁ, ଇଟା ତ ମୁଇଁ ନାଇଁ ଜାନମି। ବାକି ତାର୍ ରଙ୍ଗ ରୂପଟା ଆପଣମାନେ ଜାନିପାରବେ। ତ ଇଟା ହେଲା ମୋର୍ ଆଜିର୍ ଲଞ୍ଚ। ଇତାର୍ ପରେ ମୁଇଁ ବୋଧେ ଶାଗ୍ କରିଥିଲି, ଆଉ ସାଦା ଶାଗ୍, ଆଉ ସେମି ତରକାରୀ, ଦାଏଲ୍। ତ ଇଟା ଥିଲା ଆଜିର୍ ମୋର୍ ଲଞ୍ଚ ଥାଲି। ଇଟା ମା ଲାଗି ବାଢ଼ିକିରି ମୁଇଁ ଦୁଆର୍କେ ଆନି ଦେଇଛେଁ। ଏଥି ଫେର୍ କେତେ ଲୋକ୍ କହେବେ କି ଦିଦି ମାଛି ବସିଛି ବୋଲି, ତ କାଁ କର୍ମା କହୁନ୍, ମାଛିର ଦିନ୍ ଏ। ତ ମୁଇଁ ନାଇଁ ଦେଖି ପାରୁଥି, କାଁଜେ ବେଲେ ବହୁତ୍ ଉକିଆ ହେଇଥିଲା, କ୍ୟାମେରା ଥି ହେତେ ଭଲ୍ ଦିଶେ ନାଇଁ, କାଣା ବସିଛି କାଣା ନାଇଁ, ତ ହେଥିର୍ ଲାଗି ପଛେକା ମୁଇଁ ଖେଇଦେଲି ସେଟାକେ। ତ ଇଟା ଦେଖୁନ୍, ତାପରେ ନେକ୍ସଟ ଡେର ଭିଡିଓ ଥିଲା ଇଟା। ଆଉ ମୁଇଁ ଇନ କ୍ରିଷ୍ଣାକେ ଟିକେ ସଜ କରମି ଶାଢ଼ୀ ପିନ୍ଧେଇକରି। ଇଟା କିନି, ଆଏଜ୍ କାଣା ହେଲା ନା, ଆଏଜ୍ ନାନୀ ଆମେ କଥା ହଉଥିଲୁ, ମାହିର ଇଟା ଡାନ୍ସ ପ୍ରୋଗ୍ରାମ ହେବା 3 ତାରିଖ। ତ ମୁଇଁ ତାହାକୁ କହୁଥିଲି ନାନୀକେ, ମାହି ଯଦି ଡାନ୍ସ କରବା ନା, କ୍ରିଷ୍ଣାକେ ବି ହେଦିନେ ଶାଢ଼ୀ ପିନ୍ଧେଇଦେମା, ଆଉ ତାହାକେ ବି ହେନ ଢୁକେଇଦେମା ଷ୍ଟେଜ୍ ନ, ଯେ ତାପନେ ବି ମାହି ସାଙ୍ଗେ ନାଚବା ବୋଲିକରି, ଆଉ ବହୁତ୍ ଟି ଖୁସ୍ ହେବା କହିକରି। ତ ନାନୀ କହୁଥିଲେ, ହଁ, ଠିକ୍ କହୁଛୁ, ହେନ୍ତା କର୍ମା ବୋଲି। ତ ହେଥିର୍ ଲାଗି ମୁଇଁ ଭାବଲି ତାର୍ ଲାଗି ଗୁଟେ ଶାଢ଼ୀଟେ ବି ଇଟା ବହରି ପକାସିଁ କହେଲି। ଇ ଶାଢ଼ୀଟା ବହୁତ ପାତଲ୍ ଟି ଶାଢ଼ୀ ଏ, ଇଟା ମୁଇଁ ପିନ୍ଧୁଥିଲି, ଆପଣମାନେ ଦେଖିଛନ୍ ବି ଘେ। ବାକି ଗୁଟେ କଥା କହେମି, ଇଟା ଦେଖ, ସିଫନ୍ ଶାଢ଼ୀ ଏ, ମାନେ ବହୁତ ମୁଲାୟମ କପାରୁଆ ବାଗିରଟା। ବାକି ଏଥିର୍ କଲର୍ ବହୁତ ଟି ଯାଉଛି, ଆଉ ଇ କଲର୍ ଲାଗି ଯାଉଛି କି ଇ ଶାଢ଼ୀଟା ହେନ୍ତି ଶାଢ଼ୀ ଏ, କି ଜାନେ ମୁଇଁ ନାଇଁ ଜାନି। ଏନ୍ତା ଗାଢ଼ା କଲର୍ ମାନେ ବି ଟିକେ ଯାଏସି କିନି, ବାକି ଟେରିକଟ୍ର ତ ନାଇଁ ଯାଏ, ସୁତିଟା ମାନେ ଭେଲ୍ ଯାଏସି, ବାକି ଟେରିକଟ୍ର ବି ବହୁତ ଟି ଯାଉଛି କଲର୍। ତ ହେଥିର୍ ଲାଗି କିନି ମୁଇଁ ଇଟାକେ ନାଇଁ ପିନ୍ଧବାର୍, ଆଉ ନୂଆକେ ନୂଆ ଅଛେ ନ ରଖିଦେଇଛେଁ, ଫଲ୍ସ ଫୁଲସା ସବୁ ଲଗେଇଛେଁ, ବାକି ନାଇଁ ପିନ୍ଧବାର୍, ମନ୍ ହିଁ ନାଇଁ ଲାଗବାର୍, କଲର୍ ମାନେ ଯାଉଛେ। ତାର୍ ସାଙ୍ଗେ ଯେତ୍କି ବି ଶାଢ଼ୀ କାଛବ ନା, ସବୁଥି ଏନ୍ତା ଉଜାଲା କଲର୍ ପଲେଇ ଆଉଛେ। ହେଥିର୍ଲାଗି ଇଟାକେ ରଖିଦେଇଛେଁ। ତ ଇନ ମୁଇଁ ମୋର୍ ଠୁବରୁକେ ଦେଖୁନ୍, ଏଟା ଶାଢ଼ୀ ପିନ୍ଧଉଛେଁ। ଆଘୁ ମାହିକେ ଏନ୍ତା ରକମ୍ କରେଁ, କଜଲ୍ ଲଗେଇ ଦିଏଁ, ଶାଢ଼ୀ ପିନ୍ଧେଇ ନିଏ। ଏଥର ତ ମୁଇଁ ନାଇଁ ପଛେ ପାରବାର୍ କ୍ରିଷ୍ଣାକେ ହେତ୍କି ରକମ୍ କରି। ଆଘୁ କାଣା ହୁଏ ନା, ଆଘୁ ମୋର୍ କିଛି କାମ୍ ନାଇଁ ଥାଏ, ଖାଲି ମାହି ସାଙ୍ଗେ ଆମେ ବେଶୀ କରି ଟାଇମ୍ ମାନେ ବିତଉଥିଲୁଁ, ଆପଣମାନେ ଦେଖିଛନ୍ ବି। ଆଉ ସେ ବି ସ୍କୁଲ ପତର୍ କିଛି ନାଇଁ ଯାଉଥି ହେ ଟାଇମ୍ରେ, ତ ସବୁବେଲେ ମୋର୍ ପାଖେ ହିଁ ଥାଏ। ତ ମୁଇଁ ତାହାକେ ଏନ୍ତା ନାନାଦି ଉପାୟ କରିକିରି ତାହାକେ ପିନ୍ଧନ୍ ଉନ୍ଧନ୍ କରିକିରି, ସେ ମୋର୍ ଝିଆରୀ ମାନେ ରିସ୍ମି ହନ୍ ପଛେ, ଇ ଚାଚୀ ତ ଯେନ୍ତାନା ମଖାସନ୍ ଏନ୍ତା ସେନ୍ତା ବୋଲିକରି। ତ ଫିର୍ ବି ମୁଇଁ ତାହାକୁ, ମାନେ ନାଇଁ ଶୁନିକିରି ତାକର୍ କଥାକେ ମାହିକେ କଜଲ୍ ମଖେଇ ଦିଏଁ, ତାର୍ ଆଖି, ତାର୍ କପାଲେ। ତ ହେନ୍ତା। ତ ମାହି ତ ଇହାଦେ ବଡ଼୍ ହେଇଗଲାନ, ତ ଇହାଦେ କ୍ରିଷ୍ଣା ତାର୍ ବତ୍ରିଆ ହେଇଛେ। ଭାବଲି କ୍ରିଷ୍ଣାକେ ବି ଟିକେ ରେଡି କରିଦେସି। ଆମର୍ ପୁଚକୁଡ଼ୁ କେନ୍ତା ଦିଶଲା ଶାଢ଼ୀ ପିନ୍ଧିକିରି ଯେ ଆପଣମାନେ ବତାବେ। ବାଏ ବାଏ ବେଟା। ଦେଖେଇ ଦେ, ଦେଖେଇ ଦେ। ଇଆଡ଼୍, ବାପା ଇନ ଅଛନ୍। ହେ, ହେନକେ କାହିଁ ଯିବୁ? ମାନା ଅଛନ୍ ହେନ। ଇନକେ। ଆସ ତ ବେଟା ଦେଖମା, ଆପା ଗୋଟେ ଦେ, ଆପା ଗୋଟେ ଦେ। ନା, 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 ବେଟା। ତୋର୍ ବାପା ବଜଉଛନ୍, ନାଚ। ନାଚ, ନାଚ। ନାଚି ଦେ। ଆଉ କହିଦେ, ଆମେ ଲିପଷ୍ଟିକ୍ ବି ଲଗେଇଛୁଁ, କହିଦେ। ହେତ୍କି ଶାଢ଼ୀ ପିନ୍ଧିକରି ବାଢ଼ୁନ୍ ଧରବା ଏଥର। ନାଇଁ। ଇଏ ବୁଆ ଗୋ, ଇଏ ବୁଆ ଗୋ, ଦେଖୁ, କି ଶାଢ଼ୀ ପିନ୍ଧିକି ଆସିଲାଣି, ତିନିଟା ପିନ୍ଧୁ। ହଁ, ଏ ନାଚି ଦେଲେ, ନାଚି ଦେଲେ, ନାଚି ଦେଲେ ଟିକେ। ହଁ, ଏଇ ଶାଢ଼ୀ ରଖିକି ପିନ୍ଧବା। ଇଟା ଥିଲା ଛୋଟେ ଭିଡିଓ, ମୁଇଁ ଯେନ୍ଟା କି ଆପଣମାନଙ୍କର ସାଙ୍ଗେ ସେୟାର କଲି। ଆଉ ତ ଇହାଦେ ଟାଇମ୍ ହଉଛି ଇଟା 12:30। ମୁଇଁ ଜଷ୍ଟ ଇଟା ଏଡିଟିଂ କରିଛେଁ, ଆଉ ତାରପରେ ମୁଇଁ ଭାବଲି ଭିଡିଓକେ ଏଣ୍ଡ କରିଦେସି, ଆଉ ଏଣ୍ଡ ନା କରିଥିନ। ତ ଆଜିର ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲେ ପ୍ଲିଜ୍ ଗୁଟେ ଲାଇକ୍ କରବେ, ଚ୍ୟାନେଲରେ ନୂଆ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ସେୟାର କରବେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ। ତ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।